ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆଉ ଖରା ତ ଯେନ୍ ତୁଡ଼ା ଦଉଛେ ଯେ ଗଲାନ, ଖରା ତରା ଥି ପୁରା ଝାଲ ବୁହି ଯାଉଛେ ଇଟା। ଏଇଟା 5, 5:30 କେତେ ହେଇଗଲାନ ସନ୍ଧ୍ୟାର। ଆଉ ମୁଇଁ ସିଗଡ଼ି ସୁଗୁଡ଼ା ଧରିକରି ଟିକେ ଆଜ୍ ଜଲ୍ଦି ରାନ୍ଧମି ବୋଲି ଭାବୁଛେଁ, ଆଉ ଜଲ୍ଦି ଟିକେ ସିଗଡ଼ି ଧରେଇ ପକାଲିନ। ଆଉ ମୁଇଁ ଏଇଟା ଭାଜିଛେଁ, ଏଇଟା ଦେଖୁନ୍। ମୁଗ୍ ଭାଜୁଛେଁ ଆଉ ବାଦାମ ଭାଜି ସାଇଲିନ ଇଆଡ଼େ। ତ ମୁଗ୍ ଭାଜ୍ମି ଆଜକା, ମୁଗ୍ ଦାଏଲ୍ ବନାମା। ସବୁଦିନ ଗୁଟେ ହେନ୍ତା ଦାଏଲ୍ ଖାଇଲେ ଭଲ୍ ନାଇଁ ଲାଗେ, ମୁଗ୍ ଦାଏଲ୍ଟା ବହୁତ ଭଲ୍ ଲାଗ୍ସି। ତ ଚାଲୁନ୍, ଆଜକା ମୁଇଁ ମୁଗ୍ ଦାଏଲ୍ ଭାଜ୍ସି। ଆପଣଙ୍କୁ ଭିଡ଼ିଓରେ ଦେଖେଇଥିଲି ଲେଖେ ଲାଗୁଛେ, ମୁଗ୍ କେନ୍ତା ଭାଜସୁଁ କାଣାଟା। ତ ଚାଲୁନ୍, ଫେର୍ କା ଦେଖେଇ ଦଉଛେଁ। ଦେଖୁନ୍, ଇଟା ପୁରା ମୁଗ୍ ଇଟା ଦେଇ ଦେଇଛେଁ, ଇଟା କଲା ମୁଗ୍ ଏ। ଆଉ ଇଟା ଆନ୍ କରି କଢ଼େଇ ତବା ଆଉ ଦେବେ ଆଉ ଟିକେ ଭାଜବେ। ଆଉ ଭାଜୁନ୍ ଭାଜୁନ୍ ଟିକେ ଫୁଟ୍ ଫୁଟ୍ କରି, ମାନେ ଟିକେ ଗୁଟେ ଗୁଟେ ଫୁଟବା, ମାନେ ଫୁଟ୍ ଫୁଟ୍ କରସି। ଇଟା ଟିକେ ଟିକେ ନ ଭାଜସନ୍, ବେଶୀ ଭି ନି। ତ ଇଟା ଟିକେ ଟିକେ ଭାଜଲେ କିନି ହେଇଯାଏସି ଇଟା ମୁଗ୍ ଭଜା, ବେଶୀ ଭାଜି ନାଇଁ ଲାଗେ ଇତି। ଆଉ ଇଟା ବାଦାମ ଭାଜିଛେଁ, ଦେଖୁନ୍ ଇଟା। ତ ଇଟା ଫୁଟ୍ ଫୁଟ୍ କଲାନ, ତ ମୁଇଁ ଇଟା ଉତରେଇ ଦଉଛେଁ। ତ ଇଟା ହେଇଗଲାନ, ଦେଖୁନ୍, ଇନ ଢାଲି ଦେମା। ତଲେ ବଗରାଲେ ଫେର୍ ହେସି, ବାକି ଇନ ମୁଇଁ କୁଲାରେ ଦେଇଦେମି। ଜହ ନାଇଁ ଭାଜି, ମୁଇଁ ଇଟା ତୁନକର୍ ଲେଖେ ଭାଜି ଦେଇଛେଁ। ଏଟା ସିତଲିବା ବେଲେ କିନି ଏଟା ତାପରେ ମୁଇଁ ସିଲ୍ ଟିନ ବାଟି ପକାମି, ଏଟା ଯୁଗୁଡ଼େ ନ ଅଛେ। ଆଉ ଏନ୍ତା ଉଛଲାଲେ ହେଲେ ଦୁଇ ଫାଲ୍ ହେସି। ଦେଖୁନ୍, ଏନ୍ତା ଉଛଲେଇ ଦେବେ ବେଲେ କିନି, ଏନ୍ତା କେନ୍ତା ଗୁଟେ ଦଲି ଦେଲେ ଦୁଇ ଫାଲ୍ ହେଇଗଲେ ଜାନି ପକାବେ କି ଇଟା ଭଜେଇ ଗଲାନ ଆଦେ। ଛାଲି ଦେଖୁନ୍, ସବୁ ଉଛଲି ଯାଇଛେ ଆଦେ। ଜନା ନାଇଁ ପଡ଼ବାର୍। ଏନ୍ତା ଚଟ୍ କରୁଥିଲେ ବେଶୀ ଧରି ବି ନାଇଁ ହୁଏ। ଏନ୍ତା କରସନ୍, ଦେଖୁନ୍, ଇଟା ଏନ୍ତା ହେଇଯିବା କିନି, ଏନ୍ତା କଲେ କିନି ଉଛଲିସି, ଆଉ ଯେନ୍ ଉଛଲି ଯାଇସି କିନି ସେଥି ଛୁକଲା ନାଇଁ ଥାଏ। ଦେଖୁନ୍, ଏଥି ଛୁକଲା ନାଇଁ ନ ଆଦେ। ଇଟା ଛୁକଲା ନାଇଁ ନ, ଏନ୍ତା ଛୁକଲା ନାଇଁ ଥିଲାଟା କିନି ଇଟା ଭଜେଇଛେ ବୋଲି ଜାନି ପାରବେ। ଆଉ ଦେଖୁନ୍, ଇଟା ବେଶୀ ଭାଜି ନାଇଁ ଲାଗେ ମୁଗ୍‌କେ। ତ ଚାଲୁନ୍ ବାଟ୍ମା ଇଟା, ମୁଗ୍ ଦାଏଲ୍ ରାନ୍ଧମା ଆଜକା। ତ ଆପଣମାନଙ୍କୁ ଆଶା କରୁଛେଁ ମୁଗ୍ ଦାଏଲ୍ ଇଟା ଭଜା ସମସ୍ତେ ଜାନୁଥିବେ। ତ ଚାଲୁନ୍ ଦେଖମା ଫେର୍। ତ ଦେଖୁନ୍, ଇଟା ମୁଇଁ ଲାଉ ପିଠା ବନାମି, ସିଝେଇକରି ଯେନ୍ ଲାଉ ଘାଟିକରି ବନାସନ୍। ତ ଇଟା ମୁଇଁ ଲାଉକେ ଛାଲି ଛଡ଼େଇ କରି ଇଟା ଦେଖୁନ୍, ଲାଉକେ ପିସ୍ ପିସ୍ କରି କାଟି ଦଉଛେଁ। ଆଉ ତାପରେ ଟିକେ ମୁଇଁ ସିଝାମି, ଯେନ୍ଟାକି ସିଝେଇ ସାରିଲା ବାଦ୍ ତାପରେ ଚାଉଲରେ କିନି ପିସି ଦେମି ଗ୍ରାଇଣ୍ଡରରେ, ସେ ସାଙ୍ଗେ ମିଶିକରି ପିସମି କହୁନ୍। ତାପରେ ଇଟା ଦେଖୁନ୍, ଇଟା ମୁଇଁ ଭଲସେ କିନି କାଟି ଦଉଛେଁ ଆଉ ତାପରେ ସିଝାମା। ସିଝାବାର୍ ଭିଡ଼ିଓକେ ନାଇଁ କରିନ, ତ ଆପଣମାନେ ସିଝାବେ ବତେଇ ଦଉଛେଁ, ସିଝେଇ ସୁଝା କରି ତାପରେ କରବେ। ଫୁଲ୍ ୱାଚ୍ କରବାର୍ ଲାଗି ଲାଉ ରେସିପି ମୁଇଁ ମୋର୍ ଆଉ ଭିଡ଼ିଓ ମାନକେ ଦେଇଛେଁ, ଆପଣମାନେ ଦେଖିପାରବେ। ତ ଇଟା ପିସେଇ ସାରିଲା ବାଦ୍ ତାପରେ ମୁଇଁ ଏଥି ଗୁର୍ ଆଉ ନୁନ୍ ଦେଇ ଦଉଛେଁ, ଭଲ୍ କରି ପାଏନ୍ ଦେଇକରି ଘାଣ୍ଟି ଦେଲି। ଆଉ ଘାଣ୍ଟି କରି ତାପରେ ଦେଖୁନ୍, ଇଟା ମୁଇଁ ଭଲ୍ କରି ଜତନି ଧରଲା ଲେଖେ ପୁରା ଆଁଟ କରି ଘାଣ୍ଟି ଦେବେ ଜୁଏରେ। ଆଉ ଇଟା ମୁଇଁ ଜୁଏରେ କରିଛେଁ, ବାକି ଜଣେ ଜଣେ କୁକର୍‌ରେ ଫେର୍ ହେନ୍ତେ ଘାଣ୍ଟି କରି କୁକର୍‌ରେ ବସେଇ ଦେଲା ପରେ ହେଇଯାଏସି, ବାକି ମୁଇଁ କେଭେ ନିହେ କରୁ ହେନ୍ତା। ତ ଇଟା ଦେଖୁନ୍, ଆମେ ଜୁଏରେ କରିଛେଁ, ତ ଜୁଏ ଉପରେ ପୁଡ଼ାମା, ପୁଡ଼ା ପିଠା ପୁଡ଼େଇ କରି ଯେନ୍ ଘାଣ୍ଟି କରି କରସନ୍, ତ ହେନ୍ତା ଇଟା। ଆଉ ସବୁ ବହୁତ ଭଲ୍ ଲାଗ୍ସି ଇଟା, ମାନେ ନେଚୁରାଲ୍ ଜିନିଷ୍ ମାନେ ଇଟା ଖାଇବାର୍ କଥା। ଏନ୍ତା ଜିନିଷ୍ ମାନେ କିଛି ପେଟ୍‌କେ ଅକାମ୍ ନୁହେଁ। ଏଛେନ୍ ଖରା ଯେନ୍ ତୁଡ଼ା ବଢ଼ିଛେ ଯେ କିନି ଏନ୍ତା ଜିନିଷ୍ ମାନେ ଖାଇବାର୍‌ଟା ଭଲ୍ ଏ। ତ ଇଟା ଦେଖୁନ୍, ଭଲ୍ କରି ମୁଇଁ ସବୁକେ ଖାପି କରି କିନି ହେତି ଜୁଏ ଦେଇଦେମା। ଆଉ ପହେଲାରୁ କିନି ମୁଇଁ ଜୁଏ କରିଥିଲି, ଯେନ୍ଟା କି ଜୁଏ ହୋଇଥିଲା ମୋର୍। ତ ଏଟା କାଠକୁଇଲା ଆଉ ଛେନା ଖାର୍ କାଁ କାଟା କରି ମୁଇଁ ଦେଇ ଦେଇଥିଲି ଚୁହ୍ଲାଥି ପେକ୍ କରି, ତ ହେଇଯାଇଥିଲା। ଆଉ ଏଇଟା ସବୁ ଦେଇକରି କିନି ମୁଇଁ ସିଗଡ଼ିରେ ବସାମି, ଯେନ୍ଟା କି ଆଉ ଥରେ ଆଉ ଟିକେ ତଲେ ଜୁଏ ଜାଲି ଲାଗ୍ସି, ତ ସିଗଡ଼ିରେ ଆଁଚ୍ ଥିଲା ମୋର୍ ଟିକେ ଟିକେ, ଆଉ ଏଥି କାଠକୁଇଲା ଯୁଡ଼େ ଦେଇ ଦେଇଥିଲି, ତ ମତେ ଆଉ ନାଇଁ ଲାଗଲା ଜୁଏ ଜାଲି, ହେଇଥି ହେଇଯିବା। ତ ସବୁକେ ଦେଇକରି ମୁଇଁ ଏଇଟା ଜୁଏକେ ଦେଇ ଦେଇଛେଁ ସବୁକେ, ଆଉ ସେଥି ଭଲସେ ସବୁଆଡ଼େ ସମାନ କରି ଦେଇଦେମା, ତ ଭଲସେ ପୁଡ଼ିଯିବା ସେ। ଆଉ ଏଥିରେ ପୁଡ଼ିଗଲା ବାଦ୍ ତାପରେ ସକାଲେ ଏଇଟା ଏକ ଚପିଆ ହିଟାମା, ଯେନ୍ଟା କି ଭଲସେ ସିଝିଥିବା। ତ ସକାଲୁ ଏଇଟା ହିଟେଇ ଲାଗ୍ସି, ଯେନ୍ଟା କି ସଫା ହେଇଯାଏସି। ତ ସକାଲୁ ଝାରି ଦେଲେ ପଲେଇ ଯାଏସି, ସିତିଲି ଯାଇଥିସି ନ କହୁନ୍। ତ ଏଇଟା ଦେଖୁନ୍, ହେଇଯାଇଥିଲା ନ, ସକାଲୁ ଝାରି କରି ମୁଇଁ ତାହାକେ ସଫା କରି କରି ଏଇଟା ଥାଲିରେ ପିସ୍ ପିସ୍ କରି ରଖିଦେଇଛେଁ। ଯେନ୍ତା କାଟବେ ହେନ୍ତା ହେସି ଇଟା। ତ ଭିଡ଼ିଓଟା ଇନୁ ଏଣ୍ଡ କରୁଛେଁ। ଆପଣଙ୍କୁ ଭଲ୍ ଲାଗିଥିବା ବୋଲି ମୋର୍ ଆଶା। ଯଦି ଭିଡ଼ିଓ ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ରହେଲି, thank you.